ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ମୁଇଁ ତ ବହୁତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଆଜି ହଉଛେ ନୂଆ ବରଷ, ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ତରଫରୁ ହ୍ୟାପି ନ୍ୟୁ ଇୟର୍। ତ ସବୁ ମୋର୍ ସାଙ୍ଗମାନେ ଯେତେ ଅଛନ୍, ମୋର୍ ୟୁଟ୍ୟୁବ୍ ଫ୍ୟାମିଲି ତାର୍ ମାନେ ଯେତେ ଅଛନ୍, ମୋର୍ ସବୁ ଯେ ଯେ ମୋର୍ ଭିଡିଓ ତାର୍ ମାନେ ଦେଖସନ୍ ନାଇକେ, ସମସ୍ତଙ୍କୁ ମୁଇଁ କହୁଛେଁ ଆଜି ସଭେ ବହୁତ ଭଲରେ ଥାଉନ୍ ଆଉ ବହୁତ ଖୁସିରେ ବି ଥାଉନ୍। ତ ଦେଖୁନ୍, ଆଜିର ଗୁଟେ ନୂଆ ଆଣ୍ଡ ଫ୍ରେଶ୍ ବ୍ଲଗ୍କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ଦେଖୁନ୍, ଏଟା ମୁଇଁ ରାତି ଉଠି ସାରିନି ଆଉ ବାଜିଥିଲା 4। ତେହେରୁ ମୋର୍ ଯେନ୍ କାମ୍ ଥିସି ମୁଇଁ ସାରି ସୁରା ସାରିନି ଆଉ ଏଟା ଦେଖୁନ୍, ବାହାରି ପଡଲୁନ ଫେର୍ ଆମେ ଚାଲି ଯିବାର୍ ଲାଗି। ଆଉ ବହୁତଟେ ଅନ୍ଧାର ହେଇଛେ ଆଉ ସେ ନାନୀ ନିକେ ଯେନ୍ ଦେଖାଲି ତାହାକୁ ଏଟା ଉଠାଲି ଆଉ ସେମାନେ ମୋର୍ ସାଙ୍ଗେ ଯାଏସନ୍। ତ ଦେଖୁନ୍, ଆଏଲା ବେଲକେ ଟିକେ ସକାଲେ ଥିସି, ନାହେଲେ ବହୁତ ଅନ୍ଧାର ହେଇଥିସି। ତାରୁ ମୁଇଁ ଗଲି, ପୂଜା ପୂଜି କଲି, ଗାଧି ସାରିକରି ବୋଲୁନ୍ ତ ପୂଜା କରି ସାରିନି। ଆଉ ତାରୁ ଦେଖୁନ୍, ନାସ୍ତା ବନାବାର୍ ଲାଗି ପଲେଇ ଆଇଲି। ନାସ୍ତାରେ ମୁଇଁ ବନେଇଥିଲି ପକଡ଼ି ବନେଇଥିଲି, ଆଲୁ ବରା ବନେଇଥିଲି, ଆଉ ବନେଇଥିଲି ଏଟା କାଣା କହେସନ୍ କି ମଣ୍ଡା ପିଠା ଆଉ ଇଟା ମୁଗ୍ର ତାର୍ ମାନେ ରସବରା ଯେନ୍ଟା କହେସନ୍, ସେଟା ବନଉଥିଲି। ତ ଆମର୍ ସାନ୍ଟା ଏଟା ଦେଖୁନ୍, ରସବରା ବନାବାର୍ ଲାଗି ଏଟା ମୁଗ୍ ବରାକେ ତାର୍ ମାନେ ଛାନବା, ତାରୁ ଚିନି ପାନିରେ ମିଶେଇକରି ତାର୍ ମାନେ ଦେବା ଆଉ ସେଟାକେ କହିଥିଲୁ। ତ ଦେଖୁନ୍, ତାର୍ ବାପା ହେରେ ସମସ୍ତେ ବି ଗାଧି ସାରିଥିଲେନ, ତ ତାହାକୁ ଦେଇନେଇଥିଲି ଖାଇବାର୍କେ। ଏମାନେ ଯେତେବେଲେ ମୁଇଁ ଉଠିଥିଲି ନାଇକେ, ଏମାନେ ଆରାମସେ ଶୁଇଥିଲେ, ନାଇଁ ଉଠିଥିଲେ ଏତେବେଲେ। ଯେତେବେଲେ ମୁଇଁ ଚାଲି ଯାଏସି, ସଭେ ଶୁଇଥିସନ୍, ଲେକିନ୍ ମୁଇଁ ମୋର୍ ଗୋଡ଼ ହାତ୍ ବହୁତେ ପେନ୍ ହେସି ବେଲେ ମୁଇଁ ଯେନ୍ ଦିନ ଚାଲିଗଲି ନାଇକେ ଭଲ୍ ଲାଗ୍ସି, ମୁଇଁ ହେଥିର୍ଲାଗି ସବୁବେଲେ ଦୁହି ବେଲି ଚାଲି ଯାଏସି। ତ ଦେଖୁନ୍, ମୋର୍ ସବୁ କାମ୍ ସରଲା, ନାସ୍ତା ପତର୍ ବୋଲୁନ୍ ତ। ଦେଖୁନ୍, ଫେର୍ ମୁଇଁ ରେଡ଼ି ହେଇଗଲିନ ମନ୍ଦିର୍ ଯିବାର୍ ଲାଗି। ତ ଏଟା ଦେଖୁନ୍, ବାହାରିଛେଁ। ନୂଆ ବରଷରେ ତ ଫୁଲ୍ ମସ୍ତି କରବାର୍ କଥା, ଲେକିନ୍ କାଁ କରବେ କହୁନ୍, ମୁଇଁ ମସ୍ତି କରବାର୍ ଟାଇମ୍ରେ ଲେକିନ୍ ମସ୍ତି କରି ନାଇଁ ପାରୁଛେଁ, କାଏଁ ହେଲା ଆଜ୍ ପିକନିକ୍ ଯିବାର୍ ଥିଲା, ଆମର୍ କ୍ୟାନସଲ୍ ହେଇଗଲା। ତ ଆଜି ତ ନୂଆ ବରଷ, ଆପଣମାନେ ସମସ୍ତେ ଇ ନୂଆ ବରଷରେ ବହୁତ ବଢ଼ିଆ ତାର୍ ମାନେ ମସ୍ତ ରହୁନ୍ ଆଉ ନିଜର ପରିବାର ସହିତରେ ପୁରା ଫୁଲ୍ ଏନ୍ଜୟ କରୁନ୍ ଫ୍ରେଣ୍ଡ। ତ Happy New Year to all my YouTube family. ଆଉ ଦେଖୁନ୍, ଆପଣମାନେ ଇ ମନ୍ଦିର୍ ଥରେ ମୋର୍ ଭିଡିଓରେ ଦେଖି ସାରବେନ, ଯେନ୍ ମାନେ ରେଗୁଲାର ମୋର୍ ଭିଡିଓ ଦେଖସନ୍। ତ ଏଇଟା ମୁଇଁ ଶ୍ରାବଣ ମାସେ ଇ ମନ୍ଦିର୍କେ ଏକା ଆଉଥିଲି। ତ ଏଇଟା ଟିକେ ଭ୍ୟୁ ଭଲ୍ ଲାଗଲା, ତ ହେଥିର୍ଲାଗି ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରିଛେଁ ବନ୍ଦର। ତ ଦେଖୁନ୍, ଇଆଡ଼େ ଶିବ ମନ୍ଦିର୍କେ ଏଇଟା ଢୁକି ସାରିଲୁନ, ଆଉ ଇନୁ ପହଲା ପୂଜା କର୍ମୁ ଶିବ ବାବାନୁ, ତାର ଭିତରକେ ଯିମୁ। ଆଜି ଭିଡ଼ ଅଛନ୍ ବୋଲେ ଟିକେ ଜଲ୍ଦି ନାଇଁ ଯାଇ ହୁଏନ ଘରକେ, ଲେଟ୍ ହେବା। ଫେର୍ ବି ଆମେ ଜଲ୍ଦି ଟିକେ ଏଇଟା ତାର୍ ମାନେ କହିକରି ଆଗକେ ଗଲୁ, ଛୁଆମାନଙ୍କୁ ଛାଡ଼ିକି ଯାଇଥିଲୁ ଆଉ କିନି ରନ୍ଧାବଢ଼ା ନାଇଁ ବି କରିଥିନୁ, ହେଥିର୍ ଲାଗି ତାର୍ ମାନେ ଜଲ୍ଦି ଟିକେ ଗଲୁ। ଓଁ ଗଣେଶାୟ ବିଘ୍ନ ବିନାଶାୟ ନମଃ। ବକ୍ରତୁଣ୍ଡ ମହାକାୟ ସୂର୍ଯ୍ୟକୋଟି ସମପ୍ରଭା ନିର୍ବିଘ୍ନଂ ଅର୍ଦ୍ଧପାତାଳ ଅନନ୍ତାୟ ଊର୍ଦ୍ଧ୍ୱଦିଗେ ସୁବ୍ରହ୍ମଣ୍ୟଂ ସର୍ବଦିଗେ ରକ୍ଷନ୍ତୁ ସର୍ବଦେବତା। ତ ଚଣ୍ଡୀ ମନ୍ଦିରରେ ବି ଏଟା ଆମେ ପୂଜା କଲୁ। ପୂଜାରୀ ତ ଭିତରେ ବସିଥିଲେ ନା କରି, ତ ଆମେ ଏଟା ନିଜେ ନିଜେ କଲୁ। ଆଉ ଏନୁ ଦେଖୁନ୍, ମୁଇଁ ଆପଣଙ୍କୁ ମନ୍ଦିରର ଟିକେ ଭ୍ୟୁ ଦେଖେଇ ନଉଥିଲି। ଆଉ ହେଟା ଯେନ୍ କଦଳୀ ଗଛ ଥିଲା ନିକେ, ହେଟା ଯେତେବେଲେ ମୁଇଁ ଆଗ ମନ୍ଦିର ଯାଉଥିଲି ବେଲକେ ନିକେ ବହୁତ ଛୋଟ ଛୋଟ ଥିଲା, ଏଥର ବହୁତ ବଡ଼ ବଡ଼ ହେଇଯାଇଛେ। ଆଉ ବଢ଼ିଆ ଲାଗୁଛେ ବି ଏଥର ମନ୍ଦିର, ବହୁତ ସଫା ଲାଗୁଛେ। ଆଉ ସବୁଆଡ଼େ କିନି ତାର୍ ମାନେ ସବୁ ସଜେଇଛନ୍ ବୋଲୁନ୍ ତ, ହେଥିର୍ଲାଗି ଭଲ୍ ଲାଗୁଛେ ଦେଖବାର୍ ଲାଗି ବି। ଆଉ ଦେଖୁନ୍, ତାର ମୁଇଁ ଘରକେ ପହଞ୍ଚି ଯାଇଥିଲି ନ, ଘରେ ତାର ମୋର୍ ନାସ୍ତା ଖାଇବାର୍ ଲାଗି ମୁଇଁ ଆନଲି, ହେଟା ଟିକେ ଖାଉଥିଲି। ଆଉ ଏଟା ଦେଖୁନ୍, ସବୁ ବନା ହେଇଥିଲା। ଏଟା ତାରୁ ସଲା କି ତାରୁ ଦେଖୁନ୍, ମୁଇଁ ଭାତ ବସାଲିନି, ଭାତ ବସେଇ ତରକାରୀ ଆଉ ଶାଗ କରମି। ବାକି ସମସ୍ତେ ଯାଇଛନ୍ ପିକନିକ୍ କରି, ତ ଆମେ ତ ଘରେ ଅଛୁଁ, ତ ହେଥିର୍ ଲାଗି ମାନେ ଏଟା ଆଉ କିଛି କରିନ। ତ ଏଇଟା ଆପଣମାନେ ଦେଖୁନ୍, ମୋର୍ ବେଟା ମାନେ ଯାଇଥିଲା ମନ୍ଦିର୍, ତ ଏଇଟା ସେ ଗାଁର ମନ୍ଦିର୍ ତ ଭ୍ୟୁ ବଢ଼ିଆ ଲାଗୁଛେ, ହେଥିର୍ ଲାଗି ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରିଛେ। ଆଉ ବହୁତ ଭିଡ଼ ହେଇଥିଲେ ମନ୍ଦିର୍ ନୁ, ଦେଖୁନ୍ କେତନି କେତେ ଭିଡ଼ ହେଇଥିଲେ। ଆଉ ବହୁତ ବଢ଼ିଆ ଲାଗୁଛେ ବି ଜାଗାଟା ବି। ଆଉ ଆପଣମାନେ ଯଦି ପାଖର ଭିଡିଓ ଦେଖସନ୍ ବେଲେ ଟିକେ ମନ୍ଦିର୍ ପଲେଇ ଯିବେ, ଦେଖିବେ ଏଇ ଗାଁର ମନ୍ଦିର୍ ବହୁତ ବଢ଼ିଆ ହେଇଛେ। ଆଉ ବହୁତ ଭିଡ଼ ପୁରା ହେସନ୍। ଆଉ ଦେଖୁନ୍ କେତନି ଲୋକ୍ ପୁରା ଅଛନ୍। ଆଉ କିନି ମନ୍ଦିର୍ ସେନ୍ତା ନୂଆ ବରଷ ଦିନ କିନି ସମସ୍ତେ ପୁରା ଯାଏସନ୍ ସକାଲୁ। ମନ୍ଦିର୍ ଟିକେ ଗଲେ ନିକେ ପୁରା ଭଲ୍ ଲାଗ୍ସି, ବର୍ଷ ସାରା ତାର୍ ମାନେ ବଢ଼ିଆ ଯାଏସି ବୋଲି କହେସନ୍। ତ ହେଥିର୍ ଲାଗି ସମସ୍ତେ ଏଇଟା ଦେଖୁନ୍ ମନ୍ଦିର୍ ମାନେ ଆଇଛନ୍। ଆଉ ମନ୍ଦିର୍ର ସବୁଆଡ଼େ ପୁରା ମସ୍ତ ହେଇଛେ। ଆଉ ବହୁତ ସାରା ପୁରା ଭିଡ଼ ଦେଖୁନ୍, ଆଉ ବହୁତ ବଡ଼ ଲାଇନ୍ ଲମିଛନ୍। ତ ଆପଣମାନେ ମୋର୍ ଭିଡିଓରେ କଣ୍ଟିନ୍ୟୁ ରହୁନ୍ ଫ୍ରେଣ୍ଡ। ଯଦି ଭଲ୍ ଲାଗ୍ସି ବେଲେ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିନେବେ। ତ ଦେଖୁନ୍, ମୋର୍ ଖାଇବାର୍ ଥାଲି ତାର୍ ମାନେ ମୁଇଁ ଆନଲି ନ। ସମସ୍ତେ ତାର୍ ମାନେ ଭୁଜି କରି ଯାଇଛନ୍ ବେଲେ ଆମେ ଖାଲି ଯେତେ ଅଛୁଁ ଲେଡିଜ୍ ମାନେ ସଭେ ଖାଏମୁ। ଏଟା ଏତ୍କି ରନ୍ଧା ହେଇଥିଲା। ତ ସନ୍ଧ୍ୟା ଟାଇମ୍ କେ ଗଲି ମୁଇଁ ଚାଲି, ଚାଲି କରି ଆସ୍ଲୁ ଆଉ ତେହେରୁ ବାହାରଲୁ ଯାତ୍ରା ଦେଖି। ତ ଏଟା ଦେଖୁନ୍, ମୁରିବାହାଲ ଆମେ ଯାତ୍ରା ଦେଖି ଯାଇଥିଲୁ, ଧନୁ ଯାତ୍ରା ହଉଥିଲା। ତ ଦେଖୁନ୍, ସବୁଆଡ଼େ ତାର୍ ମାନେ ଖାଲି ହେଇଛେ ଏଇ ଟାଇମ୍ କେ, ନୂଆ ସନ୍ଧ୍ୟା ଟାଇମ୍ କେ ବେଶୀ ଭିଡ଼ ହେସନ୍ ପରେ। ତ ଆମେ ଟିକେ ମୀନା ବଜାର ଆଡ଼େ ବୁଲାବୁଲି କଲୁ ଆଉ ଘରକେ ପଲେଇ ଆସିଥିଲୁ। ଆଉ ଏଇଟା ଦେଖୁନ୍, ସାମାନ ମାନେ ଥିଲା, ବହୁତ ବଢ଼ିଆ ବଢ଼ିଆ ସାମାନ ଆସିଥିଲା। ଆଉ ଯେନ୍ଟା ବଲ୍ ନାଇଟି ଥିଲା ନିକେ, ସେଟା ଇଟା ନୁହେଁ କରନ୍ତାଲ୍ ବେଲେ ତାର୍ ବାପା ବୋଇଲେ କିନି ଆଉ ଦିନେ ଆସ୍ମା, ଚାଲ ପଲାମା, ସନ୍ଧ୍ୟା ଟାଇମ୍ ହେଇଗଲାନ ବେଶୀ, ତ ଥଣ୍ଡା ଲାଗ୍ବା ବୋଲି କହିଲେ। କାଁ ହେଲା ଆମେ ବାଇକ୍ରେ ଯାଇଥିଲୁ, ବେଶୀ ଥଣ୍ଡା ଲାଗ୍ସି ଏକା। ତ ହେଥିର୍ଲାଗି ଟିକେ ଭାଇ ଇଆଡ଼େ ବୁଲାବୁଲି କଲୁ ଆଉ ଚାଉମିନ୍ ଫାଉମିନ୍ ଯେନ୍ଟା ଖାଇବାର୍ ଥିଲା ଛୁଆମାନେ ଖାଇଲେ। ତ ମୁଇଁ ତ କିଛି ନାଇଁ ଖାଇନ, ମତେ ଭୋକ୍ ଏକା ନାଇଁ କଲା। ତ ହେଥିର୍ଲାଗି ଆମେ ସମସ୍ତେ ତାହିରୁ ଖାଇ ଖୁଆ କରି ତାହିରୁ ଘରକେ ପଲେଇ ଆଇଥିଲୁ। ଆଉ ଘରକେ ଆସିକରି ମୁଇଁ ଭିଡ଼ିଓ ଆର୍ କିଛି ନାଇଁ ତାର୍ ମାନେ କରିନ ଫ୍ରେଣ୍ଡ। ଆଉ କାଁ ହେଲା ଯେ ଆଜିକା ନୂଆ ବରଷ ଥିଲା, ତ ନୂଆ ବରଷରେ ମୋର୍ ଏତ୍କି ଏନ୍ଜୟ ଥିଲା। ତ ଠିକ୍ ଅଛେ ଫ୍ରେଣ୍ଡ, ଦେଖା ହେମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye, good night.